ଆଜ୍ଞା ନମସ୍କାର, ମୁଇଁ ପଙ୍କଜ ରାଜ। ଜନକ ସେଠ, ଯିଏକି ପଶ୍ଚିମ ଓଡ଼ିଶାର ବିଶିଷ୍ଟ ଗୀତିକାର, ତାଙ୍କର ଗୁଟେ ସୁପରହିଟ୍ ଗୀତ, ଯିଏକି ଗାଇଥିଲେ ଆଶୀର୍ବାଦ ମହାନ୍ତି, କଥା ମାନଲେ ରହେମା ଭଲେ। ଇ ଗୀତକେ ବହୁତ ଲୋକ ବହୁତ ଭଲ ପାଇଲେ, ବହୁତ ପ୍ୟାର ଦେଲେ, ଆଉ ସେ ଭଲ ପାଇବାର୍‌କେ ଆଖି ଆଗରେ ରଖିକିରି ସେ ଛୋଟ ଛୁଆମାନଙ୍କର ଭାବନାକେ ନେଇକିରି ସେଇ ଜନକ ସେଠ ଆଜ୍ଞା ଫିର୍ ଥରେ ଅନୁରୋଧ କରିଛନ୍ ଗୀତ ଗାଇବାର୍ ଲାଗି, ଆପଣମାନଙ୍କର ଲାଗି, ଇ ଲକଡାଉନକେ ପାଳନ କରବାର୍ ଲାଗି। ମୁଇଁ ଷ୍ଟୁଡିଓ ଆଶୀର୍ବାଦ ତରଫନୁ ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦେବି, ଯିଏକି ଏଡ଼େ ସୁନ୍ଦର ସୁନ୍ଦର ଗୀତ ଲେଖିକିରି ସଚେତନ ବାର୍ତ୍ତା କରୁଛନ୍। ମୁଇଁ ଚାହିଁବି ଇ ଗୀତକେ ଦେଖୁନ୍, ଲାଇକ୍ କରୁନ୍ ଆଉ ସେୟାର ବହୁତ ମାତ୍ରାରେ କରୁନ୍। ଧନ୍ୟବାଦ। ମୋର୍ ସ୍କୁଲ ଠାନୁ, ମୋର୍ ଗୁରୁ ଠାନୁ, ରଖଲୁ ଦୂରେ ମତେ। ବଡ଼ ହେଲେ ଦେଖବୁ ଡାକ୍ତର ହେବି, କେନ୍ସି ବେମାର ନାଇଁ ଆସେ, ମୋର୍ ଦେଶକେ କେନ୍ସି ବେମାର ନାଇଁ ଆସେ। ମୋର୍ ସାଙ୍ଗ ସାଥୀ ମଜା ମସ୍ତିନୁ କରିଦେଲୁ ମତେ ଅଲଗା। ବଡ଼ ହେଲେ ଦେଖବୁ ସାଇଣ୍ଟିଷ୍ଟ ହେବି, ଯେତେ ଆସୁ ତୋର୍ ବାଗିରଟା। ମୋର୍ ସରକାର, ମୋର୍ ପୁଲିସ ମାନକେ ରାତି ଦିନ କରଲୁ ଅଥା। ବଡ଼ ହେଲେ ଦେଖବୁ ଯବାନ ହେବି, ଗୁଲି ଫୁଟାମି ଜାନିଥା ରେ, ଗୁଲି ଫୁଟାମି ଜାନିଥା। ମୋର୍ ଲାଗର୍ ଲେସର୍ ସବୁ ଲୋକ୍ ଠାନୁ କରିଦେଲୁ ମତେ ଅଲଗା। ତୁଇ କାଏଁ ଜାନବୁ ଯେନ ଥିଲେ ବି ଅଛେ ତ ଆମର୍ ଏକତା। ଅନୁରୋଧ ସବକେ, ଡର ନାଇଁ ତାକେ, ଘରେ ରହ କେତେଟା ଦିନ। ହେବାରେ ଶେଷ ଇତାର ସର୍ବନାଶ, ବହୁତ ଜଲଦି ହେବା ମରଣ।